ମୋର୍ ନାଁ କଲାକର ମିରି, ଆମର୍ ଗାଁ ହଉଛେ ପିଲିଙ୍ଗିବାହାଲ। ଇ ଉଷୋ ଖାଇବାର୍ ନୁ, ଝାରସୁଗୁଡ଼ା ନୁ। ଦେଖେଇ ଦଉନ୍, ଦେଖେଇ ଦଉନ୍, ହେଟା ଆନିକରି ଦେଖେଇ ଦଉନ୍। କେତେ ଥିଲା ହେଟା ଦେଖେଇ ଦଉନ୍। ଝାରସୁଗୁଡ଼ା ନୁ ଇ ମେଡିସିନଟା ମୁଇଁ ଖାଉଥିଲି। ମହାସିଂ ନେକେ ଗଲି ବେଲେ ମୁଇଁ ଇହାଦେ ଆୟୁର୍ବେଦିକ ଉଷୋ ଖାଇଗଲା। ମୁଇଁ ଇଥି ଏଖେନ୍ ପୁରା ସକ୍ସେସ୍, ପୁରା ବଢ଼ିଆ ଅଛେଁ। ଆଉ ମୋର୍ କିଡନୀ ଫାଷ୍ଟରୁ କେନ୍ତା ଲାଗୁଥିଲା ଆପଣକେ? ଫାଷ୍ଟରେ ତାର୍ ମାନେ ଦରଦ ହଉଥାଏ, ରାତି ଶୁଇ ନି ପାରୁଥିଲି, ଆଉ ପୁରା ଖାନା ପିନା ଫେର୍ ଭଲ୍ ନି ହଉଥାଏ। ମୁଇଁ ତ ମରିଯିବି କାଁ, ଏନ୍ତା କରି କରିକିଲା ମୁଇଁ ଆମର୍ ଘରେ କହୁଥିଲି। ସେନ ପୁରା କେତନି କିତେ ଖଟ୍ ନୁ କାହିଁ ଯାଇ ଆସି ନି ପାରୁଥିଲି। ବେଲେ ସେନୁ ଲାଷ୍ଟ ହେଟା ମୋର୍ ଜୁଏଁ କହଲା କି ଯେ ଚଲ ଯିମା ସେନେକେ। ଇଆଡ଼େ ସିଆଡ଼େ ଶୁନଲେ ମୋର୍ ଜୁଏଁ ଆଉ ସେଟା ଇଏ କରାଲେ, ଆଉ ସେନୁ ମତେ ହେଟା ମହାସିଂକେ ନେଲେ। ମହାସିଂ ନେକେ ଗଲି, ସେନୁ ମୁଇଁ ସେନର୍ ମେଡିସିନ୍ ଖାଇକେଲା ଆୟୁର୍ବେଦିକ ଉଷୋ, ସେଥି ମୁଇଁ ପୁରା ବଢ଼ିଆ ହେଇଗଲି ଏଖେନ୍। ଆଉ ମୁଇଁ ଏଖେନ୍ ନି ଯିବାର୍ ସେ ଜାଗାକେ। ଆଉ ଦୁଇ ଲୋକକେ ଫେର୍ ମୁଇଁ ବଟେଇଥିଲି, ଫେର୍ ନେଇଗଲା ଯାଇଥିଲି ସାଙ୍ଗେ। ବେଲେ ଏଖେନ୍ ମୋର୍ ସାଙ୍ଗର ଗୁଟେ ଖାଲି ଖରାପ ହେଇଛେ, ସେଟା ଖୋବ୍ ହେଇଯାଇଥିଲା, ଆଉ ଗୁଟେଟା ପୁରା ଏଖେନ୍ ତାପନେ ଫେର୍ ପୁରା ମୋର୍ ବାଗି ବଢ଼ିଆ ହେଇଯାଇଛେ। ମଝିରେ ଏଲୋପାଥିକ ମେଡିସିନ ଖାଇଥିଲେ? ନି, ଆଉ ନି ଖାଇ। ଏଲୋପାଥିକ ମେଡିସିନ କାଏଁ ନା ଖାଇଲେ? ଆଉ ନି ତ ଖାଇ, ଦୁସରା ଔଷଧ ଖାଇନି, ଇ ଔଷଧ ପୁରା ବଢ଼ିଆ ହେଇଛେ ଆଉ। ଡକ୍ଟର ଗିରୀଶ ଚନ୍ଦ୍ର ରାଉତର ତାଙ୍କର ମେଡିସିନରେ ଆପଣକେ କେନ୍ତା ଭରସା ଆସଲା ଯେ ମୁଇଁ ଠିକ୍ ହେମି ବୋଲି? ମୁଇଁ କାଏଁ କି ମୋର୍ ଏବେ ଇଏ ଠାନର୍ ଗୁଟେ ଖାଇଥିଲେ, ସେଟା ଟିକେ ଶୁନଲି ଫେର୍ କେ, ସେ ଏବେ ସାଗଜୋରର। ଆଉ ସେଟା ଫେର୍ ଆମର୍ ଘରର୍ ଲୋକ୍, ସେମାନେ ଫେର୍ ପୁରା ବଢ଼ିଆ ହେଇଛନ୍। ଆଉ ସେଗୁରା ଫେର୍ ବଢ଼ିଆ ହେଇଗଲା ଅଛନ୍ ଦେଖେଁ। ଆପଣ ଡକ୍ଟର ଗିରୀଶ ଚନ୍ଦ୍ର ରାଉତ ଲାଗି କାଣା କହେବେ? ତାଙ୍କେ ଧନ୍ୟବାଦ, ମତେ ଭଲ୍ କରଲେ, ବହୁତ ବଢ଼ିଆ। ମୋର୍ ଖୁସି କେତେ ଲୋକ୍ ଉପରେ ମୁଇଁ କହୁଛେଁ ସେଟାକେ ଯେ ସେନର୍ ଔଷଧ ଖାଇଲେ ପୁରା ବଢ଼ିଆ ହେବେ। ଆଉ ବାକି ଆଉ ବି ବହୁତ ସାରା କିଡନୀ ପେସେଣ୍ଟ ବଢ଼ି ଚାଲିଛନ୍, ବହୁତ ଅଛନ୍। ହଁ। ଆମମାନକେ ବି ବହୁତ କଣ୍ଟାକ୍ଟ କରୁଛନ୍। ଆପଣ ବାକି ଯେନ୍ ମାନେ କିଡନୀ ପେସେଣ୍ଟ ଅଛନ୍, ତାକୁ ଆପଣ କାଣା କହେବେ? ସେଗୁରାକେ ମୁଇଁ କହୁଛେଁ ଯେ ଯାହାର ଏନ୍ତା ହେଇଛେ, ଚଲ ସେନେକେ, ନାହେଲେ ମୁଇଁ ନେବି କହୁଛେଁ। ଆଉ ସେଗୁରାକେ ସତ୍ ବିଶ୍ୱାସଟା ଜାନି ପାରବେ କହୁଛେଁ ମୁଇଁ ସେ ଜାଗା। ତମେ ନି ଦେଖି ହେଲେ ଫେର୍ ଚଲ, ମୁଇଁ ନେଇକିନା ଯିବି କହୁଛେଁ। ତ ଆପଣ ଏଛେନ୍ କେନ୍ତା ଅଛନ୍? ଏଖେନ୍ ପୁରା ବଢ଼ିଆ ଅଛେଁ। କାହିଁ ସବୁ ଜିନିଷ୍ ଠିକ୍ ଅଛେ? କାମ୍ ବୁତା ଫେର୍ କରି ପାରୁଛେଁ, ସବୁଆଡ଼େ ଯାଇ ପାରୁଛେଁ, ଖାନା ପିନା ଫେର୍ ସବୁ ଖାଉଛେଁ, ଏଖେନ୍ କିଛି ଆଉ ଅସୁବିଧା ନି ଆସୁ। ହଁ, ଯେନ୍ଟା ଟିକେ ଭଲ୍ ଲାଷ୍ଟ ରିପୋର୍ଟଟା ଯେନ୍ଟା ଅଛେ, ସେ ରିପୋର୍ଟଟା ବି ଟିକେ ଦେଖେଇ ଦଉନ୍। ଆଚ୍ଛା। ଏ ରିପୋର୍ଟଟା, ଏଟା ରିପୋର୍ଟଟା ଠିକ୍ ହେଲା ପରେ ତାର ରିପୋର୍ଟଟା ଯେନ୍ଟା କି ଆପଣ ନର୍ମାଲ ଆସିଛେ, ୟୁରିଆ, ହଁ, କ୍ରିଏଟିନିନ୍, ଏସବୁ ନର୍ମାଲ ଆସିଛେ। ସବୁ ନର୍ମାଲ ଆସିଛେ।